ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ ଆଉର୍ ଗୋଟେ ମୋର୍ ଭିଡ଼ିଓରେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଆଜି ଦେଖିପାରୁଥିବେ, ମୁଇଁ କପଡ଼ା ଧରିକରି ବସି ପଡ଼ିଛେଁ। କପଡ଼ା କାଏଁ କରୁଛେଁ ବଏଲେ, ଏଇଟା ନାଇଟି ଗୁଟେ ଆନି ଦେଇଥିଲେ, ତ ନାଇଟି ନାଇଁ ସିଲାବାକେ ନାଇଁ ଦେଇଥାଇ। ତାର୍ ପରେ ମୁଇଁ ଝଗଡ଼ା ଲାଗଲି ଆରୁ ମୋର୍ ନାଇଟିକେ ମୁଇଁ ସିଲାବାକେ ବସଲି। ମୁଇଁ ସିଲାବାକେ ବସଲି, କାଏଁ ଯେ ବଏଲେ, ଏନେ ତ 50 ଟଙ୍କା ଗୁଟେ ନାଇଟି ସିଲାବାର୍ ଲାଗି ନଉଛନ୍। ତ ଏଇଟା ମୁଇଁ ନାଇଟିକେ ସିଲାବାର୍ ଲାଗି ବସଲି, ଏନ୍ତା କରି ମୋଡ଼ି କରି ସିଲଉଛେଁ ଦେଖ। କାଏଁ ଯେ ବଏଲେ ଟିକେ ଲମ୍ବା ହଉଥିଲା, ଆଉ ବେଶୀ ଢିଲା ବି ହଉଥିଲା, ସେଥିର୍ଲାଗି ଟାଇଟ୍ କରବାର୍ ଲାଗି ସିଲେଇ ଦେଲି ଦୁଇ ସାଇଡ଼୍ରେ। ଆଉ ଏଇଟା ତଲେ ମୋଡ଼ି କରି ସିଲଉଛେଁ, ଯେନ୍ତା କି ଲମ୍ବା ବେଶୀ ନାଇଁ ହଉ ବୋଲି ମୋଡ଼ି ଦେଲି ଆଉ ସିଲଉଛେଁ। ତ ହାତେ ତ ସିଲେଇ ଜାନିଛେଁ, ହେଲେ କାଏଁ ଯେ ଆଉ ମସିନ୍କେ ନେବି ବୋଲି ମୁଇଁ ବି ମନେ ଭାବଲି ଆରୁ ହାତେ ସିଲେଇ ଦଉଛେଁ। ତାର୍ ପରେ ଏଇଟା ଦେଖ, ମୋର୍ ପୁଅ ଆସିକରି କେତେ ମସ୍ତି କରୁଛେ। ଆଉ ଭିଡ଼ିଓ ବନାବାଟା ଯେନ୍ତା ଦେଖି ପାରଲା ବଏଲେ, ମକେ ବି ଦେଖା, ମକେ ବି ଦେଖା ବୋଲି। ତ ମତେ ବି ଦେଖା ବୋଲି କହେଲା। ଏଇଟା ଦେଖ, କେତେ ମସ୍ତି କରୁଛନ୍ ଦୁଇ ମାଉସୀ ଆଉର୍ ପୁଅ। ମତେ ସିଲାବାର୍ ଲାଗି ନାଇଁ ଦଉଥାଇ, ମତେ ସେ କପଡ଼ା ଧରି ଲାଗୁଥିଲା ବୋଇଲେ ତାକେ ଘିଚି ନେଲା ଆରୁ ଚାଲ୍ ମୋର୍ନେ ଗେଲ ହେବୁ ବୋଲି କହେଲା। ତାପରେ ଏଇଟା ଦେଖ, ସୂତା ସରିଗଲା ବୋଇଲେ ମୁଇଁ ସୂତା ଟିକେ ଲଗେଇ ନାଇଁ ପାରି। ତାପରେ ମୋର୍ ବହେନ୍କେ ଡାକଲି ଆରୁ ସୂତା ଟିକେ ଲଗେଇ ଦେ ବୋଲି କହେଲି। ତାପରେ ମୋର୍ ପୁଅ ଯେ ତାକେ ଛାଡ଼ୁ ନାଇଁ ଥାଇ। ତ ଏଇଟା ଦେଖ, ମୁଇଁ ସୂତା ଲଗାବାର୍ ଲାଗି ମୋର୍ ବହେନ୍କେ ଡାକଲି ଯେ ମୋର୍ ପୁଅ ଆଗେ ଉଠିକରି ଆସୁଛେ, ମୁଇଁ ବାହାରେ ଲଗେଇଦେମି ବୋଲି। ତାକେ କହେଲେ ଆରୁ ସେ ମୋର୍ ବହେନ୍କେ ଆର୍ କାଏଁ ଯେ କହେତି। ହେ କି ନାଇଁ? ଏଇଟା ଦେଖ, ମୁଇଁ ବି ନୂଆ ଡ୍ରେସ୍ ପିନ୍ଧବି ବୋଲି ବେଗ୍ରୁ ସବୁ କପଡ଼ା କାଢ଼ି ପଟୁଛି। ସବୁ କାଢ଼ି କାଢ଼ି କରି ଉପରେ ରଖବା ଏବେ। ଏଇଟା ନୂଆ ପ୍ୟାଣ୍ଟ, କାର୍ଗୋ ପ୍ୟାଣ୍ଟ ଗୁଟେ ଘିନି ଦେଇଥିନୁ ଯେ ସେ କାର୍ଗୋ ପ୍ୟାଣ୍ଟକେ ସେ ଦେଖିକରି ମୁଇଁ ଏଇଟା ପିନ୍ଧମି, ନୂଆଟା ପିନ୍ଧମି ବୋଲୁଥିଲା। ଫାଇନାଲି ମୁଇଁ ନାଇଟି ସିଲେଇ କରି ରେଡ଼ି କରିଦେଲି ଆଉ ପିନ୍ଧିଛେଁ। ପିନ୍ଧି ସାରଲା ପରେ କେନ୍ତା ଦିଶୁଛେ ଯେ କମେଣ୍ଟରେ ଜଣାବ। କେନ୍ତା ଲାଗୁଛେ ନାଇଟିରେ, କମେଣ୍ଟରେ ଜଣାବ ହେଲା। ମତେ ତ ବହୁତ ଭଲ୍ ଲାଗଲା। ଆଉ ଯଦି ଭିଡ଼ିଓ ଭଲ୍ ଲାଗିଥିବା ବଏଲେ ଲାଇକ୍, କମେଣ୍ଟ ଆଉ ସେୟାର କରବେ। ଆଉ ଫିର୍ ମିଲମା ଆଉ ଗୁଟେ ନୂଆ ବ୍ଲଗ୍ରେ।